ମା ସମଲେଇ, ସବକେ ଜୁହାର, ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲକେ। ହ୍ୟାଲୋ। ହ୍ୟାଲୋ। କାଣା କହି ପାଖେ ଦେଖୁଛ? अरे कहना क्या चाहते हो? ଜୟ ମା ସମଲେଇ, ଫିର୍ ସେ ୱେଲକମ୍ କରୁଛେଁ ମୁଇଁ ବି। फिर से आ गए रे बाबा, इधर जहर खाने का पैसा नहीं है। ଆମର୍ ମାଲିକ ଘରେ, ତ ମାଲିକ ଘରେ କାଁ ବୋଲେ ଦେଖ, ଲଜଉଛନ୍ ମାଲିକ ଘରେ, ଆଜି ଗାଧେଇନି। ତ ଛୋଟ ମାଲିକ ଇଟା, ଆଉ ଆମର ବଡ଼ ମାଲିକ ଖେଲୁଛନ୍ ଏନେ। ଆଉ ଇଟା ଟାଇମ୍ ହେଇଛେ କେତେ ମାନେ? 6:54। ଟାଇମ୍ ହେଇଛେ हैं? ये क्या हो गया? 7। 6:54। 6:54, କେନ୍ତା ଘଡ଼ି? ଓହୋ। Very good, very good. 6 ପରେ ବଜୁଛେ ହୋ, 7 ପରେ ବଜୁଛେ ହୋ। କେନ୍ 7 ବଜୁଛେ? ହେଁ? ଦେଖ। 6:54 ଗୋ। ହଁ, ଏଇଟା ନୁହେଁ। ଇନେ ପାପା ଖେଲୁଛେ। चले, एक काम कर, 200 रुपए दे और 50 रुपए काट ओवर एक्टिंग के वजह। ସୂର୍ଯ୍ୟ, ଏଟା କୁକୁରା ତାର ଦେଖ। କୁକୁରା ଦରକାର ଲୋକ ହବ, ଗଞ୍ଜା ହେ। 150 रुपया देगा। ବେଶ। ତାର ଉଷ କଷା ଦେଖ ଦେ। ଉଷ କଷା ଦେଖ ଦରକାର ବୋଲେ। ପେଟ ସଫା, ଝାଡ଼ା ଫାଡ଼ା ହବ, ନାଇଁ ଯିବ। ଇଦି କଣ ହେ ରେ, ପୁଣି ଦେ। କାଣା ହେ କହତ ନାନୀ? ପ୍ରଥମାଷ୍ଟମୀ। क्या बात कर रहे हैं? ଆଜ୍ ଆକ୍ଚୁଆଲି 2 ନ ଗୁରୁବାର ହେ ବୋଲେ। ଆଜ୍ 2, କାଲକେ ହେବା, ଆଜ୍ ରାତି। ହଇ, କାଲକେ ନ ହେବା। ଆଜ୍ କାଣା ଅଛି? ଆଜ୍ ବୁଧବାର। ଓ, ଆଜ୍ ବୁଧବାର ହେ, କାଲ 2 ନମ୍ବର ଶନିବାର ହେ, ସରି, କାଲ 2 ନମ୍ବର ଗୁରୁବାର ହେ। अरे कहना क्या चाहते हो? ବୋଲେ ଇଟା କାଁ କରବେ ଏଖେନ୍? ଝୁଟି ବୁନା। ଚଲୋ। ଏନ୍ତା। ହଁ। ଝୁଟି ବୁନା, ଦେଖୁଁ, ଦେଖୁଁ, କେନ୍ତା ଦେଖ। ଏ, ମୋବାଇଲ ଝୁଟି ବୁନଉଛନ୍ ଇଟା। ଚଲା, ଆମର୍ ନିକେ ପଲେଇ ଆସଲା ଏଖେନ୍। ଏଖେନ୍ ଦେଖମା ଚଲ, କିଏ ଝୁଟି ବନାବେ ଯେ କିଏ। ଯିଏ ଝୁଟି ଭଲ୍ ବନାବେ 500 ଟଙ୍କା ପୁରସ୍କାର ଦିଆଯିବ। बात तो सही है। ଫିଲ୍ଟର। ବୋଧେ ମୁତି ଦେଲା ଲାଗୁଛି। ଗରମ ଲାଗଲା ପୁରା। ଏଟା ବୁଟର ପାର୍ଟି ବୁଲେଇଛନ୍। ଆଉ ଏଦି ଆମର କାଁ ଜାନନି? ଟିଭି ଚଲେଇଛେ, ଏଟା କାଁ ଲଗେଇଛେ ଏଟା? କୀର୍ତ୍ତନ ପରେ ଲାଗିଛେ ଏଟା। ଆଉ ଟିଭି ଥି ଭଜନ ଲାଗିଗଲା। ମସ୍ତ ଲାଗୁଛେ ଫିଲ୍ଡଟା। ଇଟା ଆମର ଫ୍ୟାମିଲି ଫଟୋ ବନେଇଛୁଁ, ଦେଖ। ଆର୍ ଏନେ ଆଉ ଗୁଟେ ଜିନିଷ ଦେଖାବି, କାହିଁ ଗଲା? ହଁ, ଦେଖ, ଆର୍ ଜିନିଷ ଦେଖାବି। ଇ ଲୋକଟା ହଉଛେ କି ନି, ଇ ଯେ ଇ ସାଇଡଟା, ଇ ସାଇଡଟା ହଉଛେ ଇ ଲୋକ। जोर जोर से बोल के लोगों को। ଆଉ ଇ ସାଇଡଟା ବୁଲୁଛେ, ଦେଖେ ଟିକେ ରହ। ହେଲା। ମୋର୍ ମା ଟିଭି ଦେଖୁଛେ ବସିକିରି, କୃଷ୍ଣ ଭଜନ। କାଁଟ ଖାଇଲୁ, କାଣା ଜିନିଷ ଟିକେ? ହଁ, ସେ ଲୋକଟା ଇଟା ଦେଖ। ଆଚ୍ଛା। କାଲି ଗୁରୁବାର ହେ ବୋଲେ ଝୁଟି ବୁନଉଛନ୍। ପରେ ବୋଲ ତ, ହଁ, ଜାନିନି। ମୁଇଁ ଦେଖ। ବନାବି ସାର୍। କେବେ? କାଲ? ପୂଜା ସରିଲେ? ଏଖେନ୍। ଚલો, ଏଖେନ୍ ଝୁଟି ବନାବେ, ଦେଖମା କିଏ କେନ୍ତା ବନାବା ଯେ, ଯିଏ 500 ଟଙ୍କା। ଝୁଟି ବନାବେ। ଇଦି ଟିଆ ବନେଇ ସାରଲାନ। ନା ବନେଇ। ଓହୋ, ବନେଇଥିଲେ ମାନେ ସେ ତାର ଉପରେ ନ ଦସି ନା। ତ ଇଦି ସୁଇନା ବନେଇ ସାରଲାନ। ଦେଖ। ଆର ଥର ଘସି ମାରେ। ହେଟା କାଁ ବନଉଛୁ? ଫୁଲ। ଆର ଥର। କେନ୍ତା ବନେଇବି ବୋଲି ଭାବୁଛି ଦେଖ। अरे हाँ भाई हाँ। ଆଉ ସେ? ଓ, ଦେଖ, ଗୁଟେ ଏଇଟା ବନଉଛେ, ଲାଗି ପଟେଇକିରି। କାଁ ବନଉଛ ନାନୀ? ଲକ୍ଷ୍ମୀ ପାତ। ହେଁ? ଲକ୍ଷ୍ମୀ ପାତ। କାଁ ବନଉଛ? ଲକ୍ଷ୍ମୀ ପାତ ଏଟା। ଆଉ? ହଁ, ହଁ, ଭେରି ଗୁଡ୍, ନାଇସ୍। ଦେଖା ତ ମୁଇଁ ଟିକେ। କାଁ ହେଲା? ଆଉ ଟିକେ ଧର ତ, କାନ୍ଦୁଛେ। ଧରଲି କେଜି କାନ୍ଦୁଥିଲା। କହୁଛନ୍ ଛୁଆ ଧରବାନି ବୋଲିକିରି, ମୁଇଁ ଯାଉଛେ ଛୁଆ ଧରି। I am going to ଛୁଆ ଧରି। କିଛି କରି କରିମି। ଚାର୍ଜ କଲା ବାବୁକେ ଧରିକି। ମୁଇଁ ଦେଖାବି। ବାବୁ ଫେର୍ ଦେଖିକି ପଳେଇ ଆଇଲା। କାନ୍ଦୁଛୁ ବାବୁ? ବାବୁ। ଓ, କହିଦେ। ସେ ତାକେ ଜାଡ଼ କରୁଛି କେ। ଦିଦି, ଦିଦି। ବାବୁ। ଚାଲିଛି, ଭିତର ଦିଆ ଆଉ ଝନେ ବନଉଛେ ଲାଇ ପାଟିକିରି, ଖାନା ପିନା କିଛି ନାଇଁ କରି ପୁରା ସକାଳୁ ବନଉଛେ ସେ। ଏଟା ବହୁତ ମେହନତ କରୁଛେ, ତ ତାର୍ ଲାଗି କିଛି ଗୋଟେ ବ୍ୟବସ୍ଥା କରାହେବା। ଯେନ୍ତାକି ଭାଙ୍ଗ ପୁଡ଼ିଆ ସବୁ କିଛି ଦିଆଯାଇଛି ତାକେ। କାମ କରୁଛେ ଏଇଟା ବହୁତ। ଆଉ କର, କର, ନାନୀ, କର ଗୋ, କର। ଶାକ୍ ଦେଖମା ଟିକେ, ଆଜି ଭୋକ୍ କଲାନ। ଚଲ, ଯୋ ଦେଖମା। ଯୋ। ଚଲ। ଥଣ୍ଡା କରୁଛେ। ଓ, ଇଟା ରହ। ଇଟା ହଉଛେ ଆମର୍ ସିଲିଣ୍ଡର। ଇନେ ଗ୍ୟାସ୍ ବରସୁଁ, ତମେ ତ ବି ବରୁଥିବ। ଇନେ ପାନି ନି ଭରେ, ଗ୍ୟାସ୍ ବରସି। ଇଟା ଆମର୍ ଚୁହ୍ଲା, କାଣା ଅଛି ନାନୀ? ଇଟା ତେଲ୍ ରନ୍ଧା ହେଇଛେ, ଆଁ, ହେ ତେଲ୍ ହେ। ଆଲୁ ଭଜା। ଆଲୁ ଭଜା, ଦେଶୀ ଟାଇପ୍। ଇଏ ଗୁଟେ ମା ଘର୍ ରାଢ଼ି କୁଣାର ଖାଇଦେଲା ମା ଗୁଟେ ଆସିକିରି। ଆଲୁ ବେଶୀ ଖାଇସି ଇଟା। ଆଲୁ ଭାଲୁ। ଇନେ ଅଛି ଅଟା ବରା, ଖାଇଦଉଁ। ନାଇସ୍। ସେଠି ବନାବୁ ଜାତି। କାଣା ଅଛି? ଡାଲ ଥିବା। ଆଜି ତୁ ସବୁ କିଏ, ତୁଇ ରାନ୍ଧିଛୁ ଏଟା? ହେଁ? ଆଉ ତୁଇ ରାନ୍ଧିଛୁ, କହୁଥିଲୁ କୁଦି କୁଦି? ଦେଖ, ରାନ୍ଧିଛେ ଆଜକା ପରେ ଏଇଟା। Nice, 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 very good, very good. ଯଦି ଭଲ୍ ନି ଲାଗିଲା। ଏଟା ଆମର ପାଏନ୍ ଡ୍ରମ୍, ଚାଉଲ୍ ଡ୍ରମ୍। ଏଟା ଏନ୍ତାର ସେଟଅପ୍ ଅଛେ ଆମର। ନାଇସ୍ ସେଟଅପ୍। ଏଟା ଛୁଟିଆ ମୁଟିଆ ଦେବତା ଟାଇପ୍ ର ଅଛି ସବୁ। ୟାର ବାବୁ ଯେ ହସି ପକଉଛେ, କାନ୍ ଥିଲା ଗୋ? ଗଲା। ବାପୁ। ବାପୁ। ବାପାର କୁପି ଏଇଟା। ଏନେ ପଇସା ପତର ଦେବ ହେଲେ ଭରମୁ। पैसा ही पैसा होगा। ବାପାର କୁପି ଏଇଟା। ଏନେ ପଇସା ପତର ଦେବ ହେଲେ ଭରମୁ। ଏନେ ତ ନାଇଁ ନ। ବାବୁ ଖେଲୁଛେ ଦେଖ, chicken. Chicken road, chicken road ଖେଲୁଛେ ପପ୍ପା। ହେଁ? ହଁ। ଇଦି ବାପା ଖେଲୁଛେ, ଇଦି ଆମ ନନୀ ଛୁଆ କାଣା ବନଉଛେ ଦେଖ। କାଣା ବନଉଛେ? ଜୁଟି। ଇନେ ବନଉଛେ ଫେର୍। ଦେଖା, କାଜି ବନଉଛେ? ଇଟା। ଆଇଟା। କାଲି ଗୁରୁବାର। ତ ଚାଲ ଦେଖମା ଆର ଫାଲେ କେନ୍ତା କରୁଛନ୍, କାଣା କରୁଛନ୍, ଦେଖିକି ଆମେ ଟିକେ। ଏ ଦେଖା, ଗାଇଛି ନା ଦେଖା, ଆରଟା। ଓ, ନାଇସ୍। ଇଟା ଜୁଟି ବନଉଛେ, ପରେ ଦେଖ, ଇଟା ବନା ହେଇଛି। ତ ଆମର ଝୁଟି ବୁନା ସରିଗଲା, ଚલો ତୁମକୁ ଦେଖାମୁ କେନ୍ତା ଦିଶବା କେନ୍। ଆଉ ଗୁଟେ ମିସ୍ତ୍ରୀ ଲାଗିଛନ୍, ଉସ୍ତାଦ ଦେବା ନିଟା ଦେଖ, ଅନ୍ଧାର ରାତି। ତାକୁ ସ୍ପେଶାଲ କାଲି ଗୁଟେ ଭଗବାନ ଦୟା ଧରମ କରବେ। ରାତିର ବ୍ଲଗ ସରିଗଲା। କାଲି ସକାଳେ କେନ୍ତା ପୂଜା ପାଠ କରି ଦେଖମା ଟିକେ। କାଏଁ ପ୍ରସାଦ ହେବା ଆଜି। ସେ ବାବୁକେ ଟିକେ ମେଡିସିନ ଖାଇବା କି ନା? ଏଖନ୍ ବାପା ବି ମେଡିସିନ ଖାଇଦେବା, ଦେଖ ଥଣ୍ଡା ହେଇଯାଇଛି। ଆରେ ହଁ, କାଁ ବୋଲଛି ଦେଖୁନ୍ ତ ଟିକେ। କାଁ କହୁଛେ? ଲାଇକ୍ କର ବୋଲଛେ, ସବସ୍କ୍ରାଇବ କର ବୋଲଛେ, ସେୟାର କର ବୋଲଛେ।